ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲରେ ଅଛୁଁ। ତ ୱେଲକମ୍ କରୁଛେଁ ରମାଦେବୀ ଆୟାନ ବ୍ଲଗ୍‌ରେ। ତ ଏଇଟା ଦେଖୁନ୍, 3 ନମ୍ବର ଦିନ ଏଇଟା। ଆଉ ଏଇଟା ମୁଇଁ ମୁର୍ଜ ମୁର୍ଜା ଦେଇ ଦଉଛେଁ। ଆଉ ଏଇଟା ଘରେ ବି ପୂଜା କରି ସାରିଲିନ, ଆଗ ଘରେ ପୂଜା କରିଦେଲି। ଆଉ ଏଇଟା ତୁଳସୀ ଚଉରାରେ କରୁଛେଁ। ତାପରେ ଡାଇରେକ୍ଟ ପଲେଇ ଯିବି କିଚେନ୍‌କେ। ଆଉ 2 ଦିନ ରହିଲା, ତ ଶୁକ୍ରବାର ଦିନ ତ ଡଙ୍ଗା ଉହୁଲା ହଉଛେ। ତାପରେ ଶୁକ୍ରବାର ଦିନ ଡଙ୍ଗା ଉହୁଲା ହେଇକରି ଶନିବାର ଦିନ ହଉଛେ ସଂକ୍ରାନ୍ତି। ତାପରେ ରବିବାର, ସୋମବାର, ମଙ୍ଗଳବାର, ବୁଧବାର ଦିନ ଭିନ୍ ପୁରା କାମ ହେବା, କାଏଁ ଲାଗି ନା ଗୁରୁବାର ଆସିଗଲାନ, ଗୁରୁବାର ଷ୍ଟାର୍ଟ ହେଇଯିବା ଭିନ୍। ସେଟା ତ, ଏଇଟା ତ ଯାହାହେଲେ ହେଲେ 5ଟାରୁ ଉଠିଲେ ବି ଚଲି ଯାଉଛେ, ସେଟା ତ ବାଧ୍ୟ 3ଟାରୁ ଉଠିଲେ ଯାଇକିରି। ବୋଇଲେ ସେଟା ଭିନ୍ ଶୀତ ଜହ କରବା ନା, ବାପରେ ନାଇଁ କହନ। ତ ଏଇଟା ପୁରା ଏଇ ଯେନ୍ ଗୁଟେ ମାସ ପୁରା ଏଇଟା ମଗଶିର ମାସଟା ପୁରା କଣ୍ଟିନ୍ୟୁ ଏଇଟା ଗଧା ହେବା ଭିନ୍। ତ ମୁଇଁ ଭାବୁଛେଁ ଏଇଥର ସାଇ ପୂଜା ବି ମୋର୍ ଅଛେ, ତ ମାନସିକ ଥିଲା ତ କରବି ବୋଲି ଭାବୁଛେଁ। ଦେଖୁଁ କାଣା କାଣା ହଉଛେ ଯେ, ଗୁଟେ ଥରେ ନ ପଟେଇଦେବି ବୋଲଛେଁ, ତ ଦେଖୁଁ କାଣା କାଣା ହେବା ଯେ, ଆସୁ ଦେଖମା ସେ ଟାଇମ୍। ତ ଦେଖୁନ୍ ସାଙ୍ଗମାନେ, ମୁଇଁ ଫାଇନାଲି ପଲେଇ ଆସିଲିନ କିଚେନ୍‌କେ। ଆଉ ଏଇଟା ସେ ଯେନ୍ କାଲି ମୁଗ ଥିଲା କି ନି, ମୁଗ ପିଠା ଯେନ୍ ଥିଲା, ଏଇଟା ବଟା ଥିଲା ବେଲେ କାଲି କରିଦେଇଥିଲେ ଟିକେ। ଓ, ଏଟା ଧର ଗିନା ଧର, ଏଇଟା ବାବୁ ଲାଗି କରିଦଉଛେଁ ଚକୁଳି, ମୁଗ ଚକୁଳି। ଧର, ଖାଇବୁ ଯା। କ୍ଷୀର ବାଲା ତ କ୍ଷୀର ନୁହେଁ ଆଣିଦିଆ କାଲି। ଧର, ମାମା, ମାମା କାଣା, ଯିବୁ ତ ଖାଇବୁ ଯା। ତ ଦେଖୁନ୍, ଏଟା ଆୟାନକେ ଖାଇବା ଲାଗି ଦେଇଦେଇଛେ। ଆୟାନ ବି ଆଜି ପୁରା, ମୁଇଁ ଉଠିଲି ଆଉ ସେ ଉଠିଲା 5ଟାରେ ନା ବାବୁ। ତାକେ ଆଗ ବ୍ରସ୍ ବ୍ରାସ୍ କରାଇଦେଲି ଆଉ ସେ କେକ୍ ଥିଲା ଯେ ଦେଇଦେଲି ଖାଇବା ଲାଗି, ସେ ବସିଥିଲା। ତାପରେ ମୁଇଁ ଏଟା ଗଧା ପଧା କରିକିରି ପୂଜା ପୂଜି କଲି। ଦୁଇଟା ନ ଚକ୍ରି ଦେଖୁନ୍ ହେଲା ଏଇଟା। ତାପରେ ଏପଟେ ବସେଇଦେବି ଯାଉଛେ। ଏଇଟା କାଏଁ ଡାଲି କହ ତ? ହରଡ଼ ଡାଲି, ଖାଣ୍ଡଲ ଡାଲି ଆଉ ଚଣା ଡାଲି ମିକ୍ସ ହେଇଛେ ବୋଧେ ଲେଖାନ୍ ଲାଗୁଛେ। ଏଇଟା ରାନ୍ଧିଦେବି ଆଜି। ଫାଇନାଲି ସାଙ୍ଗମାନେ ଦେଖୁନ୍, ଏଇଟା ମୋର ରନ୍ଧାବଢ଼ା ସରିଗଲାନ, ଖାଲି ଭଜା ହେଲେ ହେଲା। ଭଜାଟା ଖାଲି ବସେଇ ଦେଇଛେଁ, ଭଜା ହେଲେ ସରିଗଲା। ଏଇଟା ଜଲ୍ଦି ଯେନ୍ ଗାଧୁଆକ ହଉଛେ, ଜଲ୍ଦି ରନ୍ଧାବଢ଼ା ସରୁଛେ ପୁରା। ଦେଖ, ଦେଖ, ତାକ କେନ୍ ଚଘୁଛେ ଯେ ଏଇଟା। ନାଇଁ ପଡ଼ି ଯାଉ ରେ, ନାଇଁ ପଡ଼ି ଯାଉ। କାଁ କରବୁ ତୁଇ ଏନକେ ଚଘୁ? ହାଁ? ମୋର୍ ଗୁଦଲୁ ଧନ ଗୋ, ମୋର୍ ସୁନା ଧନ ଗୋ। ମୋର୍ ପୁଅକୁ ଟିକେ ରାଗ ହେଇଯିବ ବୋଇଲେ କି ନାଇଁ ରୁଷୁଛେ ସତେ। କେନ୍ କରବୁ? ଏଇଟା ମୁଇଁ ଦେଖି ଚାହା ଟିକେ ବନେଇ ଯାଉଛେ। ଆଉ ଚକଲି ତ ମୁଇଁ ଖାଇଥିଲି ଖାଲି ବୋଇଲେ କି ନି। କ୍ଷୀର ବାଲା ଇଚ୍ଛା ନା, ଏଇଟା କ୍ଷୀର ଆଣିଦେଲା ବୋଇଲେ କି ଚାହା ଟିକେ କରିଦେସି ବୋଇଲି। ଆଉ ଆୟନ ବାପା ଘରେ ତାଙ୍କ ଡ୍ୟୁଟି ଗଲେନ। ଆମର ରନ୍ଧା ବଢ଼ା ବି ସଇଲାନ। ବାସ୍, କପଡ଼ା ଲତା ଦୁଇଖଣ୍ଡ ଅଛେ, କାଚବାର ଅଛେ। ଚିନି ଟିକେ ଆନସି। କରୁଥାନ, ବାବୁକେ ଗୁଧାବି, ହେତ୍କି କାମ ବାକି। ତାରେ ଚିନି ଟିକେ ନେଇଗଲା ବେଳକୁ ଇଆଡ଼େ ଦେଖ ଅବସ୍ଥା କେନ୍ତା ଯେ। କାମ ବଢ଼ିଗଲା ଏଇଟା ମୋର୍, ଉତରି ଯାଇଛେ ସେ କ୍ଷୀର ଚାହା। କାଁ କରବ କହ? ଚଲେଇଦେମା ଆଉ ବୁଝମା ଆଉ କେନ୍ତା କରବ। ଫୁଟୁଥାଉ। କାଁ କରୁଛେ ଟିକେ ଦେଖସି। ସେ ବୋତଲଟା ତାର ବାପା କଣା କରିଦେଇଛନ୍ ଯେ, ଇଏ ସେଟା ମାଡ଼ି ମାଡ଼ି କେନ୍ତା କେଚକେଲା କରିଦେଲାନ ଦେଖ ତ ଇଟା। ଚାଲ୍ ଗୁଧେଇ ଦେବି ଚାଲ୍। ଆଁ? କେତେବେଲେ ଗାଧଉଛୁ ନା? ଟିକେ ହଉ ଗାଧବୁ ବି। ଥଣ୍ଡା ଲାଗ୍ବା ଏତେ ବେଲୁ ନାଇଁ ଗାଧେ। ଆଉ ଟିକେ ଯାଉ ଗୁଧେଇ ଦେବି ନା ପୁଅ। ନାଇଁ କର, ସେଥିରେ ପଡ଼ିଯିବୁ। ଦେଖ, ସେଟା ଚାହା ଉତରିଥିଲା, ଉତରିଥିଲା, ଏଇଟା ମାନେ କ୍ଷୀରକ ଦେଖ। ହେ ପ୍ରଭୁ। ଟିକେ ଜଷ୍ଟ ଯାଇଥିଲି ବାବୁ ହାଡ଼େ କାଁ କରଛେ ବୋଲିକି ଦେଖି ଆଇଲା ବେଲକ ଦେଖ, ଫୁଟି ନାଇଁ ଥାଇ କ୍ଷୀର, ଆଇଲା ବେଲକ ଉତରିଛେ। କାଣା ଗା ଚେଁ କରୁଛେ ବୋଲଛାଁ, ଦେଖଲା ବେଲକୁ ମୁଇଁ ତ ଚାହା ତ ସ୍ଲୋ କରିଛେଁ, ଆଉ କେନ୍ତା ଗା ଉତରଲା ବେଲକ ଦେଖଲା ବେଲକ କ୍ଷୀର। ଟାଣ ଆଉ କାଁ କର୍ମା, ପୁରା ଦୁହିଟା ଇଏ ହେଇଗଲା, ଦୁହି ଗ୍ୟାସ୍, ଦୁହି ପଟ ଫେର୍ ପୁଛଲେ ଯାଇକରି। ଆଉ କାଣା, ଉତରି ଯାହା ଉତରୁଛୁ। ହଁ, କରବ କହ। ତୋର୍ ଲାଗି ସବୁ ଉତରି ଗଲା, ବୁଝଲୁ? ହଁ। ଖାଲି ତ ହଁ, ଆଉ କାଣା ତ ଜାନଛୁ ଯେ ତୁଇ। ତ ଫାଇନାଲି ସାଙ୍ଗମାନେ, ଆମର ଆୟାନ ଗାଧୁଛେ ବୋଇଲେ କିନି, ମୁଇଁ ଏଇଟା ବସିଯା, ମତେ ନାଇଁ ବୋଇଲା। ମୁଇଁ ମମି ମୁଇଁ ଗାଧୁବି, ତମେ ଯ କହିଲା, ତ ମୁଇଁ ଆସିକି ଏନେ ବସିଯା, ସେ ଗାଧୁଛେ। କାଲି ବି ହେନ୍ତା ମୁଇଁ ଗାଧୁବି କହିଲା, ପାନି ଟିକେ ଜାଡୁଛେ କିନି ବୋଇଲେ ଟିକେ ତାର୍ ଲାଗି ଛିନ୍ଦିକିରି ରଖିଦେସି, ପୁରା କେତେ ବେଲା ତକ୍ ଯାଇସି। ଟାଙ୍କିର୍ ପାନି ନା ଆମର ପୁରା ଜାଡ଼ି ଯାଇସି, ତ ଛିନ୍ଦିକି ରଖିଦେଇଥିସି। ବୋଇଲେ ହେଟା ତାହାକେ ହେଟା ଚାଲ୍ ଗୁଧେଇ ଦେବି ବୋଲି ନାଇଁ ବୋଇଲା। କାଲି ବି ସେ ନିଜେ ଏକଲା ଗାଧଲା, ଆଜି ପୁରା ଖାଲି ସାବୁନ ଲଗେଇଦେଲି, ଏନ୍ତା ସେ ଗାଧୁଛେ ହେଟା। ଆଉ ଏଇଟା ଏନେ ବସିଛେ, ଆଇଲେ ତାହାକେ ଖାଇବାର୍ ଲାଗି ଦେବି। ଆଉ 5ଟାରୁ ଆଜି ଉଠିଛେ ନା, ଜଲ୍ଦି ଶୋଇବା ଆଜି। ଆମର ଏ ସାଇଡ୍ ଘର କିନି, ଆମର ଘର ସେପଟ ଘର କିନି, ତାଙ୍କର ଘର କାମ କରୁଛନ୍, ତ ସେ କାଇଁ ମେସିନ୍ ମୁସାନ୍ ଚଲାଲେ ବୋଇଲେ କିନି, ସେ ଆବାଜ ହେଲା ବୋଇଲେ ଏଇଟା ମୁଇଁ ଭଏସ୍ ଓଭର୍ କରିଦେସି ବୋଇଲି, ଏଇଟା ଭଏସ୍ ଓଭର୍ କରିଦଉଛେ। ଏଟା ବାବୁ ତ ଗାଧୁଛେ, ମୁଇଁ ଏଇଟା ବସିଛେ। ଆଉ ପୁରା ଡେଗି ଡେଗି ତାହାକେ ଜାଡ଼ସି କି ନାଇଁ ଯେ ପାନି, ଏଟା ଟାଙ୍କି ପାନି ଜାଡ଼ି ଯାଉଛେ, ମାନେ ଡେଗି ଡେଗି ଗାଧୁଥିସି ପୁରା। ତ ମୁଇଁ ଶୀତ ଦିନେ କେନ୍ତା କରସି କହ ତ, ଏତକର ତ ବେଶୀ ଶୀତ ନୁହେଁ ହୁଏ ଯେ ନୁହେଁ କରା ହେନ୍ତା, ନାଇଁଲେ ବାଲ୍ଟିନେ ପାନି ତାରଟା ନେବି ଆଉ ଖରାରେ ରଖିଦେଇଥିସି, ଠିକ୍ 11-12 ବଜେ ଯାଇକରି ଗାଧସି ବୋଇଲେ ଠିକ୍ ଗରମ ହେଇଯାଇସି। ତ ଆଗ ଯେନ୍ ଗୁଧାଉଥିଲି ମୁଇଁ, ହେନ୍ତା କରୁଥିଲି। ତ ଇଥର ତ ନୁହେଁ ଏତେ ଶୀତ ହୁଏ ବୋଲିକି ନୁହେଁ ରଖାତାଲି, ଖାଲି ଛିନ୍ଦିକି ରଖିଦେଇଥିସି ବୋଇଲେ ସେ ହେଟା ଗାଧସି। ବାଲ୍ଟିନେ ଛିନ୍ଦି ଦେଲେ ତ ଗାଧସି ବୋଇଲେ ହେଟା 2 ଦିନ ହେଲାନ ସେ କାଁ ଭାବୁଛେ ଯେ ସେ ନିଜେ ମୁଇଁ ଗାଧବି ବୋଲୁଛେ ହେଟା ପୁରା। ତୁଇ ହେଟା ଭଜା ଯାକ ଆନି ଆନି ସବୁ ଖାଇଦେଲୁ ନ? ଭଜା ଯାକ ସବୁ ଆନି ଆନି ଖାଇଦେଲୁ ନା? କେନ୍ତି କେନ୍ତି ଖାଉଛେ ଦେଖୁ, ଦେଖୁ, ଦେଖୁ। ବୋଇଲେ ହେ ପଡ଼ବା କି ନାଇଁ ପଡ଼ବା ହେଟା ଦେଖୁ। ମୁଇଁ କାଣା ଆକ୍ଚୁଆଲି କପଲାଉଛେ ରେ ମୁଇଁ ବୋଲୁଛେ। ଦେଖୁ, ଦେଖୁ, ଦେଖୁ। ହେ ପ୍ରଭୁ। ଆଲୁ କଲା ଭଜା ତ ରାନ୍ଧି ନାଇଁ, କଲା ତ କଲା ବି ପୁରା ସେ ଖାଇସି ହେଲା। ଆଲୁ କଲା ଭଜା ଆଜି ଭାଜିଥିଲି ବୋଇଲେ କିନି ତାର କଲା ବି ବହୁତ ପସନ୍ଦ। ତ ସେ କିନି ସବୁ ଆଜି ଭଜା ଯାକ ସେ ହିଁ ଖାଇଛେ ସବୁ। ଦେଖୁନ୍, ସେ ଥାଲି ଥୁଲା କେନେ ରଖିଛେ, କ୍ୟାଁ ଫିକିଲୁ ସେ ଥାଲି ଥୁଲା? ସବୁ ଖାଇଲା। କେନ୍ତେ ଜଗିଛେ, ପୋଡ଼ି ଯଦି ଗଲୁ ନାଇଁ କାଁ ପୁଅ? ତୁଇ ଯେ ସତେ ସବୁଦିନ ଏନ୍ତି ଦିନେ ଦିନେ ଯେନ୍ ଦିନ ଭଜା ଥିବା ନା, ଭଜା ହେଇଥିବା ଦେଖବା, ମାନେ ହେନ୍ତା ଜଗି ଯାଇସି ଆର୍ ଇଏ କରସି। ତ ଦେଖ, ଭାବୁଛେଁ ଉଠଲା ଯେନ୍ତା ଆଜି କେନ୍ତା ମା ନାଇଁ ପଇଲା। ଆଇଲା ବେଳକୁ ଆମର ଖଟେ ନାଇଁନ, ଜଷ୍ଟ ଯାଇକି ବାଲକୁନିରୁ ବୁଲିକିରି ଖାଲି ଜଷ୍ଟ ଆସିଛେଁ। ଦେଖଲା ବେଳକୁ ଖଟେ ନାଇଁନ, କାହିଁ ଗଲା ଗା ଆମର ବାବୁ ବୋଲଛା। ଦେଖଲା ବେଳକୁ କିଚେନ୍ ଘରେ ଟୁଙ୍ଗୁଡୁ ଟୁଙ୍ଗୁଡୁ କରୁଛେ। ଦେଖ, ଦେଖ, ସବୁ ଖାଇଦେଲା, ସବୁ ଖାଇଦେଲା ରେ ବାବା। ଏ କଲା ଯାକ କିଏ ଖାଇବା? କଲା ବି ଖା। କଲା ନାଇଁ ଖାଉ? ଭଜା ଚୁର। ଇଟା ହଉଛେ ମୋର୍ ପୁଅ ଭଜା ଚୁର ନା। କେତେ ପାଟିରେ ପୁରେଇଛେ ଦେଖ, କେତେ ପାଟିରେ ଇଟା ପୁରେଇଛୁ। କାଣା ହେଟା ଖାଉଥିଲୁ ଲୁକି ଲୁକି? ଭାତ ଖାଇବୁ କାଁ? ଆଜି ଯେନ୍ ଖରାବେଲେ ବି ତାକୁ କିନି ବେଲାରେ ବେନ୍ ଭାତ ଖାଇବାର୍ ଲାଗି ଦେଇଥିଲି, ଡାଲି ଆଉ ଭଜା ଦେଇଥିଲି, ଖାଲି ଭଜା ଯାକ ଖାଇ ଦେଇଛେ। ଆଜି ଡାଲି ଭାତ ଯାକ ଥୁଇ ଦେଇଛେ। ଦୁଇଥର ତିନିଥର ପୁରା ଭଜା ମାଗଲା, ଦେଇଛେଁ। ଓ ତୁଇ ଦୁଷ୍ଟ। ତ ସାଙ୍ଗମାନେ, ହେଟା ସେ ଗାଧି ସାରଲା, ଆଉ ତାହାକେ ମୁଇଁ ହେଟା ଭାତ ଯୋଡ଼େ ଖୁଆଇଦେଲି। ଆଉ କହିଥିଲି ନା ଜଲ୍ଦି ଆଜି ଉଠିଛେ, ଜଲ୍ଦି ବାବୁ ଶୋଇବା ବୋଲି, ତ ଶୋଇ ପଡ଼ଲା। ତ ଶୋଇଲା ଏନ୍ତା ମୁଇଁ ମୋବାଇଲ ଟିକେ ହେଟା ଦେଖା ଦୁଖି କଲି, ଆଉ ଟିକେ ଉଣ୍ଡା ଉଣ୍ଡି କଲି। ତାପରେ ଜଷ୍ଟ ମୁଇଁ ଯାଇଛେଁ ବାଲକୁନିକେ ହେଲା, ଆଉ ଆସଲା ବେଲକ ସେ ଉଠିକିରି ଡାଇରେକ୍ଟ ମା ବି ନାଇଁ ବୋଲି ହେଲା, ଆଜି ଡାଇରେକ୍ଟ ଯାଇକିରି ପୁରା ସେ ଭଜା ପାଖରେ ରେଡ଼ି। କାଣା ରେ ମୁଇଁ କରୁଛେ ବୋଇଲେ ପୁରା ମରିଯିବ ପୁରା। ଦିନେ ଦିନେ ହେନ୍ତା ଉପରକେ ପୁରା ଟେବୁଲ ନେଇକିରି ପାରିଦେବା, ତାର ଉପରେ ଛିଡ଼ା ହେଇଯିବା, ଆର୍ ଭଜା ମୁଇଁ ଘାଣ୍ଟିବି ମା, ମୁଇଁ ଭାତ ଘାଣ୍ଟିବି, ମୁଇଁ ଭଜା ଘାଣ୍ଟିବି ବୋଲବା। ପୁଡ଼ି ପୁଡ଼ା ନାଇଁ ଯେ ସବୁଦିନ ଭଲରେ ତ ଯିବା ବୋଲି ଦିନ ନାଇଁନ ନା। ତ ମତେ ଫିରେ ଫିରେ ହେତେବେଲୁ ଡର ଲାଗ୍ସି ପୁରା। ରାନ୍ଧଲା ବେଲକ ମୁଇଁ ହେତେବେଲୁ ଥିସି ପୁରା ପାଖରେ। ଆର୍ ଯାହିଁ ରନ୍ଧା ବଢ଼ା ସରିଲେ ଯାଇକି ଯାହିଁ ଯିବାର କଥା ଯାଏସି, ନାଇଁହେଲେ ତ ଯଦି ବି ଯୁଆଡ଼େ ଯିବାର ତଲ୍ ଏନ୍ତେ ତ ଯିବାର କେନ୍ସି ଆଡ଼େ ନାଇଁନ। ବାଇଚାନ୍ସ ଯଦି ତଲକେ କେନ୍ ମେରସିଙ୍ଗା ପତ୍ର ପୁତ୍ରା ନେଇଗଲି କି କାଣା ନେଇଗଲି ବୋଇଲେ କବାଟଟା ଦେଇ ଦେସି, ଯାଏସି। ମୁଇଁ ଜାନିଛେଁ ଇଏ ନା ଯାଇକିରି ଘାଣ୍ଟା ଚଟକା କରବା ବୋଲି। ତ ଦିନେ କେନ୍ତା କରିଛେଁ, ଏନ୍ତି ବି ଭାତ ବସେଇ ଦେଇଛେଁ, ଆଉ ହେନ୍ତା ହେଇଛେ ନା, ଦିନେ ହେନ୍ତି ଭାତ ବସେଇ ଦେଇଛେଁ, ଆଉ ସେ ଟେବୁଲ୍ ପାରିକି ସେ ନୁନ ରଖିଥିଲି ସେ ଟୁପଲି ମିତାରେ ହେଲା, ମାନେ ସେ ଯେନ୍ ପ୍ଲାଷ୍ଟିକ୍ ଡବା ନାଇଁ କାଁ, ହେନ୍ତା ରଖିଥିଲି, ସେଟା ଖୁଲିକିରି ସେଥିରେ ପୁରା ନୁନ ଯାକ ପକେଇ ଦେଇଛେ ହେଲା। ବୋଇଲେ ଆଇଲା ବେଳକୁ ଘାଣ୍ଟୁଛେ, ନୁନ ପଡ଼ିଛେ। ଇବା ମୁଇଁ ଦେଖିଲି ନୁନ, ମା ନୁନ, ମୁଇଁ ନୁନ ନାଇଁ ବୋଇଲେ, ମା ନୁନ, ନୁନ ପକେଇଦେଲି, ନୁନ ପକେଇଦେଲି ବୋଲଛି। ବା ଚାଖଲା ବେଳକୁ ପୁରା ନୁନିଆ, ବେଶୀ ତ ହେତ୍କି ନାଇଁ ପକେଇ, ନାଇଁଲେ ତ ଖାଇ ନାଇଁ ହେଇଥିତା। ମୁଇଁ ସେ ଭାତ ଯାକ ମୁଇଁ ପଖଲେଇ ଦେଲି। ମୁଇଁ ବୋଇଲେ ହେନ୍ତା ଥିର ଗାଳିକିନି ପଖଲେଇ ଦେଲି। ବୋଇଲେ ହେନ୍ତା କରସି ମୋର୍ ପୁଅ ବୋଇଲେ ମୁଇଁ ଜାନିଛେଁ। ହେଥିର୍ଗୁନୁ ଯାହିଁ ଯେବେ ବି କବାଟ ଦେଇ ଦେଇକରି ଏନ୍ତି ହିଁ ଯାଏସି। କାଣା କରବ କହ, ଛୁଆମାନେ ଘରେ ଥିଲେ ଏନ୍ତା ହିଁ ହେସି ସମସ୍ତଙ୍କର। ତ ଏଇଟା ସେ ଟିକେ ମଜାମସ୍ତି କରୁଛେ। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆଜିର ଏଇ ବ୍ଲଗ୍ଟା। ଆଶା କରୁଛି ସମସ୍ତଙ୍କୁ ଭଲ ଲାଗିଥିବା। ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆମର ଚ୍ୟାନେଲ୍ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିକିରି ହିଁ ଯିବେ। ତ ରହୁଛି ସାଙ୍ଗମାନେ, ବାଏ।